ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ, ଜୁହାର ସମସ୍ତଙ୍କେ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା ଯେ ଆପଣମାନେ ବି ମା ମାଣିକେଶ୍ୱରୀଙ୍କ ଦୟାରୁ ବହୁତ ବହୁତ ସାରା ଭଲ୍ ଥିବେ ସମସ୍ତେ। ଆଉ ଆଜିର ନ୍ୟୁ ଅର୍ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌ରେ ଆପଣମାନକେ ବହୁତ ବହୁତ ସାରା ସ୍ୱାଗତ କରୁଛେଁ। ଆଉ ବହୁତ ଦିନ ପରେ ନିକେ ଆଜି ମୁଇଁ ଭିଡ଼ିଓ ସୁଟ୍ କରୁଛେଁ। ଆଉ କେଁ ହେଲା ଯେ ମୁଇଁ ଭିଡ଼ିଓ ନେଇ ଦଉଥି, ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରନ୍, ଭିଡ଼ିଓରେ ମୁଇଁ ସବୁ କିଛି କହିବି। ଆଉ ଭିଡ଼ିଓ ନିକେ ଛୋଟିଆଟେ ଭିଡ଼ିଓ ହେବା, ତ ଆପଣମାନକୁ ଅପଡେଟ୍ ଦେବାର୍ ଲାଗି ନିକେ ମୁଇଁ ଭିଡ଼ିଓଟା କରିଛେଁ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରୁନ୍। ଚ୍ୟାନେଲ୍‌ରେ ଯେନ୍ ମାନେ ନୂଆ କରି ଆସିଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରି କରି ରଖୁନ୍। ତ ଫ୍ରେଣ୍ଡସ୍, ଭିଡ଼ିଓଟା ମୁଇଁ କରିଛେଁ ବେଲେ ଆପଣମାନକୁ ଅପଡେଟ୍ ଦେବାର୍ ଲାଗି ଭିଡ଼ିଓ ଛୋଟିଆ ଭିଡ଼ିଓଟେ। ତ ମୁଇଁ ବହୁତ ଦିନ ହେଇଗଲା ଭିଡ଼ିଓ ନେଇ କରବାର୍ ନା, ଆଉ କେନ୍ଥିର୍ ଲାଗି ଭିଡ଼ିଓ ନେଇ କରବାର୍ ସେଟା ବି ବତାବି, ଆଉ ଇ ଭିଡ଼ିଓଟା କେନ୍ଥିର୍ ଲାଗି କରୁଛେଁ ଏ କଥାଟା ବି ବତାବି। ତ ଭିଡ଼ିଓ ନିକେ ନେଇ କରୁଥି ନା ବେଲେ ମତେ ଭିଡ଼ିଓ କରବାକେ ଟିକେ ବି ଇଚ୍ଛା ନେଇ ଲାଗୁଥିନ। ତ ଭିଡ଼ିଓ କେନ୍ଥିର୍ ଲାଗି କରବାକେ ଇଚ୍ଛା ନେଇ ଲାଗୁଥି ବେଲେ ନିକେ, ବାବୁ ନିକେ ଏବେ ହଷ୍ଟେଲ୍ ପଲେଇଗଲାନ, ସେ ଆଉ ଘରେ ନେଇ ରହେବାର୍, ହଷ୍ଟେଲ୍‌ରେ ରହୁଛେ। ତ ସେଥିର୍ ଲାଗି ନିକେ ବାବୁ ବି ମନା କଲା ଯେ ମା ଗୋ, ତମେ ଭିଡ଼ିଓ ନେଇ କରବ ନା ବଲିକରି। ତ ସେଥିର୍ ଲାଗି ବି ଭିଡ଼ିଓ ନେଇ କରୁଥି। ଆରୁ ବାବୁ ଯେବେ ଠାନୁ ହଷ୍ଟେଲ୍‌ରେ ରହେଲା ନିକେ, ସେ ଦିନ ଠାରୁ ନି ମୁଇଁ ମୋର୍ ଦେହ ବହୁତ ଟି ଖରାପ ରହେଲା। ତାର୍ କଥା, ତ ମୋର୍ ସୁନା ପୁଅର୍ କଥା ଭାବି ଭାବି ନି ମୋର୍ ଦେହ ବହୁତ ବହୁତ ଟି ଖରାପ ହେଇଯାଇଥିଲା। ତ କେବେ ବି ନିକେ ଏନ୍ତା ମୋର୍ ଧନକେ ଗୁଟେ ଦିନ ବି ମୁଇଁ ଛାଡ଼ି କରି କିନାଡ଼େ ନେଇ ରହିଥି କି ସେ ବି ମୋକେ ଛାଡ଼ି କରି ନେଇ ରହିଥି। ତ ଇଥରକର୍ ନିକେ ଛାଡ଼ି କରି ରହେଲା କି ନି, ମୁଇଁ ତାର୍ କଥା ଭାବି ଭାବି ଭଲ୍‌ସେ ଖାନା ପିନା ମୋର୍ କିଛି ଠିକ୍ ଠିକନା ନେଇ ଥିଲାନ। କେତେବେଲେ ଶୋଉଥିଲି, କେତେବେଲେ ଖାଉଥିଲି, ମୋର୍ କିଛି ବି ଠିକ୍ ଠିକନା ନେଇ ଥିଲା। ସେ ଭଗବାନ ହିଁ ଜାନିଛନ୍ ମୁଇଁ କେନ୍ତା କରି ବଞ୍ଚିଛେଁ ଯେ ତାର୍ ବିନା। ତ ମୁଇଁ ତ ଭାବୁଥିଲି ନିକେ ମୁଇଁ କେନ୍ତା କରି ରହିପାରବି ତାକୁ ଛାଡ଼ି କରି ବୋଲି ଭାବୁଥିଲି। ଆରୁ ମୋର୍ ଧନ ବି ନିକେ କେନ୍ତା କରି ଭଗବାନଙ୍କ ଦୟାରୁ ନି ସେ ବି ଭଲ୍ କରି ରହିଯାଇଛେ। ନେଇ ହେଲେ ନି ଏକଲା ଗୁଟେ ଦିନ ବି ମୋକେ ଛାଡ଼ି କରି ସେ କିନ୍ ଗାଁରେ ନି ରହେବାର୍। ତ ହେନ୍ତା ଏ। ତ ସେଥିର୍ ଲାଗି ନିକେ ଗୁଟେ ହସ ଖୁସିନେ ରହିଥିବ ବେଲେ ନିକେ ଭିଡ଼ିଓ ବି କରବାକେ ଇଚ୍ଛା ଲାଗ୍ସି। ତ ମୋର୍ ଦିନ ନିକେ କେନ୍ତା କରି ବିତୁଛେ, କାଣା କରୁଛେଁ କିନ୍ ଦିନ, ତ ମୁଇଁ ବି ନି ଜାନି ପାରବାର୍। ତ ଏକଲା ରହି ରହି କରି ବି ନିକେ ଏବେ ଭଲ୍ ନାଇଁ ଲାଗବାର୍, ପୁରା ବୋରିଂ ଲାଗି ଯାଉଛେ। ଆର୍ ସବୁବେଲେ ମନ୍ ଖରାପ୍ ନେ ରହେବାର୍‌ଟା ବି ଭଲ୍ ନାଇଁସେ ନିକେ। ତ ସେଥିର୍ ଲାଗି ଭାବୁଛେଁ ଏବେ ଭିଡ଼ିଓ ମାସ୍‌କୁ ଦୁଇଟା କି ତିନିଟା ବି ହେନ୍ତା ଭିଡ଼ିଓ କରି କରି ଆପଣମାନଙ୍କୁ ସେୟାର କରବି ବଲିକରି। ଆରୁ ଘରର୍ ଭିଡ଼ିଓ ନେଇ ହେଲା ତ ନେଇ, ତ ବାବୁକୁ ଯେବେ ନିକେ ମୁଇଁ ଦେଖିଯିବି, ହଷ୍ଟେଲ୍ ଦେଖିଯିବି, ତ ସେ ଦିନ ନିକେ ମୁଇଁ ଭିଡ଼ିଓ ଟିକେ କରବି ଆର୍ ମୋର୍ ଧନର୍ ଭିଡ଼ିଓ ସେୟାର କରବି ବୋଲଛେଁ। ତ ମୋର୍ ଧନ ବି ଯେବେ ବଡ଼୍ ହେଇଯିବା, ଆଜି ମୋର୍ ଧନ ଛୋଟ୍ ଅଛେ, କାଲି ନିକେ ବଡ଼୍ ହେଇଯିବା, ତ ସେଟା ବି ନିକେ ଗୁଟେ ମେମୋରି ହେଇକରି ରହେବା। ତ ମୋର୍ ଧନ ବି ଦେଖବା ଆରୁ ସେ ନିକେ ଖୁସି ହେବା ବୋଲିକରି ନିକେ ମୁଇଁ ଏବେ ଭିଡ଼ିଓ ଟିକେ ଟିକେ କରବି ବୋଲିକରି ଭାବୁଛେଁ। ଆଉ ଇ ମାସ୍‌ର ନି ସେକେଣ୍ଡ ସଣ୍ଡେ ଦିନ ଦେଖି ଯାଏସ୍। ଆଉ ଇ ମାସ୍‌ର ନିକେ ସେକେଣ୍ଡ ସଣ୍ଡେଟା କାଲ୍‌କେ ପଡୁଛେ, ତ କାଲ୍‌କେ ଦେଖି ଯିବାର ଅଛେ। ତ କାଲ୍‌କେ ନିକେ ଭିଡ଼ିଓ ଟିକେ କରିଥିବି, ତ ଭାବୁଛେଁ କରବି ବୋଲିକରି, କରିପାରବି କି ନାଇଁ ଯେ। ତ ମୁଇଁ ତ ବାବୁକେ ଦେଖିଗଲେ ନିକେ ବହୁତ ଇମୋସନାଲ୍ ହେଇଯାଏସିଁ। ଆଉ ବାବୁ ପାଖେ ନିକେ ଥିଲା ବେଲ୍‌କେ ମୁଇଁ ପୁରା କଣ୍ଟ୍ରୋଲ୍ କରିଦେସିଁ, ଯେନ୍ତା କି ମୁଇଁ ନେଇ କାନ୍ଦେ ବୋଲିକରି। ଆଉ ପୁରା ମୁଇଁ ପୁରା ଷ୍ଟ୍ରଙ୍ଗ ଅଛେଁ ଭଲିଆ ହେନ୍ତା ବାବୁ ଲୁକେ ଦେଖିହେସିଁ। ଆରୁ ବାବୁକେ ଯେତେବେଲେ ଛାଡ଼ି କରି ଆଏସି ନିକେ, ତ ସେ ବେଲ୍‌କେ ବହୁତ ବହୁତ ଦୁଃଖ ଲାଗୁଥିସି। ତ ଏନ୍ତା ବାଟ୍ ଯାକୁ କାନ୍ଦି କାନ୍ଦି ନିକେ ଆଏସିଁ। ଆରୁ ମନେ ମନେ ଭାବୁଥିସି ଯେ ଆର୍ କେତେ ଦିନ, କେନ୍ତା ଏନ୍ତା ଜଲ୍ଦି କି ନିକେ ଇ ଦିନଟା ସରିଯେତା ଆର୍ ମାସ୍ ପୁରି ଯେତା ବେଲେ ନିକେ ମୋର୍ ଧନକେ ଫେର୍ ଥରେ ଦେଖି ଆସ୍ତି ଆର୍ ତାର୍ ସାଙ୍ଗେ ବସିକରି କଥା ହେତି ବୋଲିକିନା। ତ ଏବେ ଭିଡ଼ିଓ ଯେତେବେଲେ କରୁଛେଁ ନି, ମୁଇଁ ଭଏସ୍ ଦଉଛେଁ, ତ ଏବେ ବି ମୋର୍ ଆଖିରୁ ପୁରା ଲୁହ ବାହାରି ଆସୁଛେ, କାଏଁ କର୍ମା। ତ ଆପଣମାନେ ଭିଡ଼ିଓ ଦେଖୁନ୍ ପ୍ଲିଜ୍, ଆଉ ଲାଇକ୍ କରବାଟା ନାଇଁ ଭୁଲବେ। ତ କିନ୍ ଆଡ଼େ ଯାଉଛୁ? ଟି ହେନେ ସାପ୍ ଅଛି। ଇଟା ଗାଏ ପିଇବା ବୋଲିକରି ମଡ଼ ଆନିଦେଇଛୁ। ନେଲେ ଫିକି ହେବା ବୋଲିକିନା। ତୋ ଦାଦା ଫୋନ୍ କରୁଛି ଗୋ, କଥା ହେବୁ କେଁ? ବାବୁ କଲ୍ କରୁଛି। ହ୍ୟାଲୋ। ହଁ, ବାବୁ। ନମସ୍କାର। ଏ ବାବା, ବଡ଼ ଫୋନ୍ ନେ ଫୋନ୍ କରନି ଗୋ। ସେ ଫୋନ୍‌ରେ କର ଗୋ, ଇତି ଶୁନି ନି ହୁଏ ଟିକେ ଯେ। ଆର୍ ଗୋଟେ ଫୋନ୍‌ରେ କଲ୍ କର ବୋଲଛେଁ। ଆମର୍ ଇ ଫୋନ୍‌ରେ ଗୋ ରିଚାର୍ଜ ସରିଗଲା ଯେ, ଛୋଟ୍ ଫୋନ୍‌ରେ କରିଥିଲି ଯେ, ସେ ଫୋନ୍‌ରେ କର, ଇତି ଟିକେ ଭଲ୍‌ସେ ନି ଶୁନି ହୁଏ କିନି। ହଏ। ତମ ଦାଦା କାଏଁ ଯେ ନି ଆବାର୍? ଆସ୍ବା ନା ଯେ। ଏବେ। ହାଏ କରିଦିଅ। ହାଏ। ଏବେ ମୋର୍ ଦାଦା ସାଙ୍ଗେ କଥା ହେବି ବଲ୍। ମୋର୍ ଦାଦା ସାଙ୍ଗେ କଥା ହେବି। ମୋର୍ ଦାଦା କାଏଁ ଯାଇଛେ ଜାନିଛ କି ତମେ ବଲ୍। ହଁ, କାଏଁ ଯାଇଛେ ଜାନିଛ କେଁ? ମୋର୍ ଦାଦା।